ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଜାତୀୟ ବିପର୍ଯ୍ୟୟ ପ୍ରଶମନ ବାହିନୀ, ଏନ୍ଡିଆର୍ଏଫ୍, 140 କୋଟି ଭାରତୀୟଙ୍କର ବିଶ୍ୱାସ ଜିତିପାରିଛେ, କହେଲେ ସ୍ୱରାଷ୍ଟ୍ରମନ୍ତ୍ରୀ। ଜୁଲାଇ 1 ତାରିଖନୁ ଓଡ଼ିଶାନ ମୂଲ ହେବା ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍। ରାଇଜେ ଆଇନ ଶୃଙ୍ଖଳା ପରିସ୍ଥିତିକେ ନେଇକରି ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଚାଲିଛେ ଜରୁରୀ ବୈଠକ। ଭୁବନେଶ୍ୱରନ ହେଇଛେ ସଚିବ ସ୍ତରୀୟ ବୈଠକ। ଆଉର୍ ବଙ୍ଗୋପସାଗରନ ସୃଷ୍ଟି ହେଇଛେ ଲଘୁଚାପ କ୍ଷେତ୍ର। ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ସାଙ୍ଗେ ରାଜ୍ୟର ସବୁ ଜିଲ୍ଲାନ ହେଇପାରେ ବର୍ଷା। ଏଥର ପୂରା ଖବର। ଜାତୀୟ ବିପର୍ଯ୍ୟୟ ପ୍ରଶମନ ବାହିନୀ, ଏନ୍ଡିଆର୍ଏଫ୍, 140 କୋଟି ଭାରତୀୟଙ୍କର ବିଶ୍ୱାସ ଜିତିପାରିଛେ ବୋଲି ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହା କହିଛନ୍। ଉତ୍ତରପ୍ରଦେଶର ଗାଜିଆବାଦ ଠାନେ ଏନ୍ଡିଆର୍ଏଫ୍‌କେ ରାଷ୍ଟ୍ରପତିଙ୍କର ଧ୍ୱଜା ପୁରସ୍କାର ସମାରୋହକେ ସମ୍ବୋଧନ କରିକରି ଶ୍ରୀ ଶାହା କହିଛନ୍, ବିପର୍ଯ୍ୟୟ ସମୟାଥି ଏନ୍ଡିଆର୍ଏଫ୍ କର୍ମଚାରୀ ଅଦମ୍ୟ ସାହସ ଆଉ ସମର୍ପଣ ଭାବ ସହିତ କାମ କରିକରି ଉତ୍କର୍ଷତା ଦେଖେଇଛନ୍। ସେମାନଙ୍କର ଉପସ୍ଥିତି ପ୍ରଭାବିତ ଲୋକମାନଙ୍କର ମନେ ଆଶ୍ୱସ୍ତି ଭରି ଦିସି। ରାଷ୍ଟ୍ରପତିଙ୍କର ଧ୍ୱଜା ସମ୍ମାନ ପାଇବାରଟା ବହୁତ ଗର୍ବର ବିଷୟ ଆଏ। ଇ ସମ୍ମାନ ଦେବାର ଜରିଏ ରାଷ୍ଟ୍ରପତି ଏନ୍ଡିଆର୍ଏଫ୍, ଏସ୍ଡିଆର୍ଏଫ୍ ଆଉ ଭିନ୍ ଭିନ୍ ସ୍ତରଥି ସେବା ଦଉଥିବାର ଆପଦା ମିତ୍ରଙ୍କର ବିପର୍ଯ୍ୟୟ ସାହସକେ ଶ୍ରୀ ଶାହା ପ୍ରଶଂସା କରିଛନ୍। एनडीआरएफ को राष्ट्रपति निशान का सम्मान दिया गया, वो हम सब के लिए गौरव और प्रतिष्ठा की बात। ये सम्मान एनडीआरएफ के समस्त बल के सेवा, साहस, शौर्य और समर्पण के संचित गुणों का सम्मान है। 20 साल के कम अंतराल के अंदर आपदा बचाव के क्षेत्र में भारत को वैश्विक नक्शे पर रखने का काम एनडीएमए और एनडीआरएफ ने किया है। ଶ୍ରୀ ଶାହା କହିଛନ୍, ଏନ୍ଡିଆର୍ଏଫ୍ ନିଜର 8500ନୁ ଏତ୍କା କର୍ମଚାରୀ, 10,000ନୁ ଏତ୍କା ନାଗରିକମାନକୁ ସେବା ଦଉଥିବାର ସୁରକ୍ଷା କର୍ମଚାରୀ ଆଉ 2,20,000ନୁ ଏତ୍କା ସ୍ୱେଚ୍ଛାସେବୀମାନକୁ ତାଲିମ ଦେଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱଥି ଭାରତ ବିପର୍ଯ୍ୟୟ ସ୍ଥିର ଭିତ୍ତିଭୂମି ନିର୍ମାଣ କ୍ଷେତ୍ରଥି ଗୁଟେ ଆଗଧାଡ଼ିର ରାଷ୍ଟ୍ର ହେଇଛେ ବୋଲି ସ୍ୱରାଷ୍ଟ୍ରମନ୍ତ୍ରୀ ଶ୍ରୀ ଶାହା କହିଛନ୍। ଓଡ଼ିଶା ସହିତେ 16ଟା ରାଜ୍ୟ ଓ ତିନିଟା କେନ୍ଦ୍ରଶାସିତ ଅଞ୍ଚଳନ ଭୋଟର ତାଲିକାଥି 3 ନମ୍ବର ଖେପ୍ ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ କାର୍ଯ୍ୟକ୍ରମ ମୂଲ କରବାର୍‌କେ ଭାରତୀୟ ନିର୍ବାଚନ ଆୟୋଗଙ୍କର ତରଫୁ ନିର୍ଦ୍ଦେଶ ଜାରି କରାଯାଇଛେ। ଓଡ଼ିଶାନ ଆଏବା ଜୁଲାଇ 1 ତାରିଖନୁ ଇ କାର୍ଯ୍ୟକ୍ରମ ମୂଲ ହେବା। ଜନଗଣନା ଲାଗି ଚାଲିଥିବାର ଘର ଗଣନା ପ୍ରକ୍ରିୟାକେ ନଜରଥି ରଖିକରି ସମୟସୂଚୀ ଧାରିତ କରାଯାଇଛେ। ରାଜ୍ୟେ ହେବାର୍‌କେ ଥିବାର ଏସ୍ଆଇଆର୍ ପ୍ରକ୍ରିୟାଥି 38,123 ଜଣ ବୁଥ ସ୍ତରୀୟ ଅଧିକାରୀ ଘର ଘର ବୁଲିକରି ମତଦାତାମାନଙ୍କର ତଥ୍ୟ ଯାଞ୍ଚ କରବେ। ସେମାନକୁ ସାହାଯ୍ୟ କରବାର୍ ଲାଗି ଭିନ୍ ଭିନ୍ ରାଜନୈତିକ ଦଲ ତରଫୁ 27,000ନୁ ଏତ୍କା ବୁଥ ସ୍ତରୀୟ ଏଜେଣ୍ଟ ନିୟୋଜିତ ହେଇଛନ୍। ସ୍ୱଚ୍ଛ ଆଉ ନିରପେକ୍ଷ ସଂଶୋଧନ ପ୍ରକ୍ରିୟା ସୁନିଶ୍ଚିତ କରବାର୍ ଲାଗି ଫି ବୁଥନ ଝନେ ଲେଖା ବୁଥ ସ୍ତରୀୟ ଏଜେଣ୍ଟ ନିୟୋଜିତ ହେବେ ବୋଲି ଆୟୋଗଙ୍କର ତରଫୁ ସୂଚନା ଦିଆଯାଇଛି। ରାଜ୍ୟେ ଆଇନ ଶୃଙ୍ଖଳା ପରିସ୍ଥିତିକେ ନେଇକରି ଆଏଜ୍ ବେଲବୁଡ଼େ ଭୁବନେଶ୍ୱର ଲୋକସେବା ଭବନନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ଗୁଟେ ଜରୁରୀ ବୈଠକ ଚାଲିଛେ। ଅପରାଧ ଆଉ ଅପରାଧୀମାନଙ୍କର ଲାଗି ଜିରୋ ଟଲରେନ୍ସ ନୀତି ଅପନାବାରଟା ହେଉଛେ ବୈଠକର ମୂଲ ଆଭିମୁଖ୍ୟ। ହପ୍ତେ ଭିତରେ ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ବାବଦ ଇଟା 2 ନମ୍ବର ବୈଠକ। ବୈଠକଥି ମୁଖ୍ୟ ଶାସନ ସଚିବ, ରାଜ୍ୟ ପୁଲିସ ମହାନିର୍ଦ୍ଦେଶକ, ଗୁଇନ୍ଦା ନିର୍ଦ୍ଦେଶକ, crime branch ADG, Bhubaneswar Cuttack police commissioner ଆଉ ଆରଡିସି, ସବୁ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକ ଯୋଗ ଦେଇଛନ୍। ଭୁବନେଶ୍ୱର ଲୋକସେବା ଭବନନ ଆଏଜ୍ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତାଥି ସଚିବ ସ୍ତରୀୟ ବୈଠକ ହେଇଯାଇଛି। ବୈଠକଥି ରାଜସ୍ୱ ସଂଗ୍ରହ, ଖର୍ଚ୍ଚା ସମୀକ୍ଷା ଆଉ ଭିନ୍ ଭିନ୍ ପ୍ରସଙ୍ଗ ଉପରେ ଆଲୋଚନା କରାଯାଇଛି। ସୁପ୍ରିମ କୋର୍ଟଙ୍କର ନିର୍ଦ୍ଦେଶଥି ସାରା ଦେଶେ ସମାଧାନ ସମାରୋହ ଅଦାଲତ ଜରିଏ ବିଚାରାଧୀନ ମାମଲାମାନଙ୍କର ସମାଧାନ ଲାଗି ଶ୍ରୀମତୀ ଗର୍ଗ ନିର୍ଦ୍ଦେଶ ଦେଇଛନ୍। ଇତାର କାର୍ଯ୍ୟକାରିତା ବାବଦେ ଆଇନ ବିଭାଗର ସଚିବ ସମକୁ ଜନେଇ ଦେଇଥିଲେ। ରାଜ୍ୟେ ବିଜେପି ସରକାରକେ ଆଏବା ମାସ 12 ତାରିଖ 2 ବଛର ପୂରା ହଉଛେ। ଇତାର ଆଘନୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ମନ୍ତ୍ରିମଣ୍ଡଳର ସଦସ୍ୟମାନଙ୍କୁ ନେଇକରି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛି। ବୈଠକଥି ସରକାରଙ୍କର 2 ବଛରର ଭିନ୍ ଭିନ୍ ସଫଳତା ବାବଦେ ଆଲୋଚନା କରାଯାଇଛି। ମନ୍ତ୍ରୀମାନେ ଗଲା 2 ବଛରଥି ହାସଲ କରିଥିବାର ଭିନ୍ ଭିନ୍ ସଫଳତାକେ ମୁଖ୍ୟମନ୍ତ୍ରୀଙ୍କର ଆଘେ ଉପସ୍ଥାପନ କରିଥିଲେ। ଆଏବା ଦିନେ ସରକାରଙ୍କର ଜନକଲ୍ୟାଣକାରୀ ଯୋଜନାମାନକୁ ଲୁକର ପାସେ ପହୁଞ୍ଚାବାର ଲାଗି ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ବୈଠକଥି ଦୁହି ଉପମୁଖ୍ୟମନ୍ତ୍ରୀ ଆଉ ଅଲଗା ସଦସ୍ୟମାନେ ଉପସ୍ଥିତ ଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସାରା ପୁର୍ଥିନ ଲାଗି ରହିଥିବାର ତେଲ୍ ସଙ୍କଟ ଭିତରେ ରାଜ୍ୟ ସରକାର ଜରୁରୀ ନିଷ୍ପତ୍ତି ନେଇପାରନ୍ ବୋଲି ମୁଖ୍ୟ ଶାସନ ସଚିବ ଅନୁ ଗର୍ଗ କହିଛନ୍। ସଚିବ ସ୍ତରୀୟ ବୈଠକ ଉତରୁ ଭୁବନେଶ୍ୱରନ ଗଣମାଧ୍ୟମକେ ପ୍ରତିକ୍ରିୟା ଦେଇକରି ଶ୍ରୀମତୀ ଗର୍ଗ କହିଛନ୍, ପରିସ୍ଥିତିର ମୁକାବିଲା ଲାଗି ସରକାରୀ ସ୍ତର ଥି ଭିନ୍ ଭିନ୍ ପଦକ୍ଷେପ ନିଆଯାଉଛି। ପେଟ୍ରୋଲ, ଡିଜେଲ ବ୍ୟବହାର କମ୍ କରବାର୍ ଲାଗି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଆହ୍ୱାନ ଥି ବହୁତଟେ ରାଜ୍ୟେ ଇତାକେ କାର୍ଯ୍ୟକାରୀ କରାଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନିଜର କାରକେଡ୍ ଥି ବ୍ୟବହାର ହେଉଥିବାର ଗାଡ଼ି ସଂଖ୍ୟାକେ କମ୍ କରିଛନ୍। ଆଏବା ଦିନେ ସରକାରୀ ଅଧିକାରୀ ଆଉ କର୍ମଚାରୀମାନଙ୍କର ଲାଗି ନୂଆ ନିର୍ଦ୍ଦେଶ ଜାରି କରବାକେ ଲକ୍ଷ୍ୟ ରଖାଯାଇଛି। ସର୍ବସାଧାରଣ ପରିବହନ ଥି ଯା ଆସ୍କେ ବାଧ୍ୟତାମୂଳକ କରାଯାଇ ବୋଲି ଶ୍ରୀମତୀ ଗର୍ଗ କହିଛନ୍। ଅଲରେଡି ଆପଣ ତ ଶୁଣିଛନ୍ତି, ମାନ୍ୟବର ମୁଖ୍ୟମନ୍ତ୍ରୀ ତାଙ୍କର ଯୋଉ କ୍ୟାଭେଲକେଡ୍ ତାକୁ କମେଇ ଦେଇଛନ୍ତି। ତାପରେ ଆମେ ମାନେ ବି ଆମର ଭିତରେ ବି ବହୁତ ଜଣ ଅନ୍ୟାନ୍ୟ ଜିନିଷ ସବୁ କରୁଛନ୍ତି ଅର୍ ଆଜି ଆଉ ଡିସିଜନ୍ସ ହେବ, ସେଇଟା ବି ଆମେ ଆପଣଙ୍କୁ ଜଣାଇବୁ। ଦେଶେ ଅଶୋଧିତ ତେଲ୍, ଏଲପିଜି ଆଉ ପ୍ରାକୃତିକ ଗ୍ୟାସ୍ ଯୋଗାଣ ଲାଗି ପ୍ରଭାବୀ ପଦକ୍ଷେପ ନିଆଯାଇଛେ ବୋଲି କେନ୍ଦ୍ର ସରକାରଙ୍କର ତରଫୁ କୁହାଯାଇଛି। ପେଟ୍ରୋଲିୟମ ମନ୍ତ୍ରଣାଳୟର ଯୁଗ୍ମ ସଚିବ ସୁଜାତା ଶର୍ମା କହିଛନ୍, ଘରୋଇ ଏଲପିଜି ଯୋଗାଣ ସ୍ୱାଭାବିକ ରହିଛେ ଆଉ କେନ୍ସି ଭିଲ୍ ବିତରକଙ୍କରନ ଷ୍ଟକ୍ ନାଇଁ ସରି। ଇତାର ସହିତ ରିଫାଇନାରୀମାନ ପୂରା କ୍ଷମତା ଥି କାମ କରୁଛନ୍ ବୋଲି ଶ୍ରୀମତୀ ଶର୍ମା କହିଛନ୍। ଗଲା ମାର୍ଚ୍ଚ ମାସୁ 7 ଲାଖନୁ ଏତକା ଏଲପିଜି ସଂଯୋଗ ଆଉ 7.5 ଲାଖ ପିଏନଜି ଉପଭୋକ୍ତା ପଞ୍ଜୀକରଣ ହେଇଛନ୍। ଗଲା 3 ଦିନ ଭିତରେ 1 କୋଟି 40 ଲାଖ ଏଲପିଜି ବୁକିଂ ଭିତରୁ 1 କୋଟି 39 ଲାଖ ପୂରା କରାଯାଇଛି। 90,000ନୁ ଏତକା ଏଲପିଜି ନେଇକିରି ଦୁଇଟା ଜାହାଜ ଗଲାକାଇଲ ହରମୁଜ ପ୍ରଣାଳୀ ପାର ହେଇକିରି ଆଏବା 16 ତାରିଖ ପହୁଞ୍ଚିବା ବୋଲି ବନ୍ଦର ଆଉ ଜାହାଜ ଚଲାଚଲ ସଚିବ କହିଛନ୍। ବିଶ୍ୱ ପ୍ରସିଦ୍ଧ ପୁରୀ ରଥଯାତ୍ରା ଲାଗି ରଥ ତିଆରି କାମ ଜାରି ରହିଛେ। ତିନ୍ହି ରଥର 32ଟା ଚକା ତିଆରି ଶେଷ ହେଇଛେ। ତାଳଧ୍ୱଜ ରଥର 14ଟା ଚକା ଭିତରୁ ନଅଟା ଚକା ବନା କାମ ଶେଷ ହେଇଥିବାର ବେଲେ ଦର୍ପଦଳନ ରଥର 10ଟା ଆଉ ନନ୍ଦିଘୋଷ ରଥର 12ଟା ଚକା ବନା ସରିଛେ। ତିନ୍ହି ରଥର ଚାରଟା ଲେଖା ମୁହାଁଟ, ଚାରଟା ଲେଖା ନିରାଡ଼ି ଆଉ 12ଟା ଲେଖା ଭୁଇଁ ଖମ୍ବିମାନଙ୍କର ଚଉପଟ କାମ ଶେଷ ହେବାର ଉତରୁ ତିନ୍ହି ରଥର ଭୁଇଁ ଚଉତା ତିଆରା କାମ ମୂଲ ହେଇଛେ। ରୂପକାର ସେବକମାନେ ତିନ୍ହି ରଥର ଶାଲଗୁଜଥି ନୃସିଂହ ରୂପ ଖୁଦେଇମାନଙ୍କର ପଲିସ କାମ ଜାରି ରଖିଛନ୍। ଝାରସୁଗୁଡ଼ା ବିମାନ ବନ୍ଦରନୁ ଆଏବା 21 ତାରିଖନୁ ଷ୍ଟାର ଏୟାର ବିମାନ ସେବା ମୂଲ ହେବାର୍କେ ଯାଉଛି। ଇଥିର୍ ଲାଗି ପ୍ରସ୍ତୁତି ଶେଷ ହେଇଥିବାର ବେଲେ ଟିକେଟ୍ ବୁକିଂ ହପ୍ତେ ତଲୁ ମୂଲ ହେଇସାରିଛେ। ଝାରସୁଗୁଡ଼ା ଆଉ ଭୁବନେଶ୍ୱର ଭିତରେ ବୁଧବାର ଛଡ଼ା ବାକି 6 ଦିନ ବିମାନ ଚଳାଚଳ କରବା। ହାଇଦ୍ରାବାଦ ଝାରସୁଗୁଡ଼ା ଭିତରେ ଭିଲ୍ ବୁଧବାର ଛଡ଼ା ହପ୍ତାର ବାକି ସବୁଦିନେ ବିମାନ ଚଳାଚଳ କରବା ବୋଲି ଜଣାପଡ଼ିଛି। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ଜଳ ପରିମଳ ମିଶନର ସମୀକ୍ଷା ବୈଠକ ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ହେଇଯାଇଛି। ଜିଲ୍ଲାନ କାର୍ଯ୍ୟକାରୀ ହେଉଥିବାର ସବୁ ବୃହତ୍ ପାନୀୟ ଜଳ ପ୍ରକଳ୍ପ କାମକେ ତୁର୍ତି ଶେଷ କରବାର୍ ଲାଗି ଜିଲ୍ଲାପାଳ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ଇତାର ସହିତ ବିଡିଓମାନେ ସବୁ ଗାଁ ତଦାରଖ କରିକରି ବେଆଇନ ଭାବେ ବ୍ୟବହାର ହେଉଥିବାର ପାଏନ୍ ପମ୍ପ ଜବତ କରବାର୍ ସହିତ ସମିଆ ଜାନିକରି ଫି ଗାଁନ ହର୍ ଘର୍ ଜଲ୍ ଯୋଜନାକେ କାର୍ଯ୍ୟକାରୀ କରବାର୍ ଲାଗି ପରାମର୍ଶ ଦେଇଛନ୍। ନୂଆପଡ଼ା ଜିଲ୍ଲା କୋମନା ବ୍ଲକନ ଇକ୍ରିସେଟ୍ ହାଇଦ୍ରାବାଦ ତରଫୁ ଚିରନ୍ତନ ବାଡ଼ି ବଗିଚା ସଚେତନ କାର୍ଯ୍ୟକ୍ରମ ହେଇଯାଇଛି। କୋମନା ବ୍ଲକର ପାଞ୍ଚଟା ପଞ୍ଚାୟତର 17ଟା ଗାଁନ ଘର୍ ପଛାଡ଼ର ପଡ଼ିଆ ଜମିଥି ପୁଷ୍ଟିକର ପନିପରିବା ଚାଷ କରବାର ଉପରେ ଜୋର ଦିଆଯାଇଛି। ବୈଠକଥି ଯୋଜନାର ହିତାଧିକାରୀମାନଙ୍କୁ ମିଲୁଥିବାର ସୁବିଧା ଆଉ ସାହାଯ୍ୟ ବାବଦେ ସୂଚନା ଦିଆଯାଇଛି। ବୌଦ୍ଧ ଜିଲ୍ଲାନ 11 ନମ୍ବର ପଞ୍ଚବାର୍ଷିକ କୃଷି ଜନଗଣନାର 3 ନମ୍ବର ଖେପ୍ର ତଥ୍ୟ ମଞ୍ଜୁରୀ ଲାଗି ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ଜିଲ୍ଲା ସ୍ତରୀୟ ସମନ୍ୱୟ କମିଟି ବୈଠକ ହେଇଯାଇଛି। ନୂଆ କୃଷି ଜନଗଣନା ଅନୁସାରେ ଜିଲ୍ଲାର କୃଷି କ୍ଷେତ୍ରଥି ଗଲା କିଛି ବଛର ଭିତରେ ଆଧୁନିକୀକରଣ, ଜଳସେଚନ ବ୍ୟବସ୍ଥା ଆଉ କୃଷି ଋଣ ପାଇବାର୍ଥି ଉଲ୍ଲେଖନୀୟ ଅଗ୍ରଗତି ଦେଖବାର୍କେ ମିଲିଛି। ଜିଲ୍ଲାନ କୃଷକମାନଙ୍କର ଆର୍ଥିକ ସଶକ୍ତିକରଣ ହେଇଥିବାର ବୈଠକଥି ଆଲୋଚନା କରାଯାଇଥିଲା। ପାଣିପାଗ। ଦକ୍ଷିଣ ପଶ୍ଚିମ ବଙ୍ଗୋପସାଗରନ ହେଇଥିବା ଲଘୁଚାପ ଘନୀଭୂତ ହେଇଛେ। ପାଣିପାଗ ବିଭାଗର ସୂଚନା ଅନୁସାରେ ମୌସୁମୀ ଆଏବା ଶନିବାର ତକ୍ ଦକ୍ଷିଣ ବଙ୍ଗୋପସାଗର ଆଉ ଆଣ୍ଡାମାନ ସାଗର ସହିତ ଆଣ୍ଡାମାନ ନିକୋବର ଦ୍ୱୀପପୁଞ୍ଜର କିଛି ଇଲାକାକେ ପ୍ରବେଶ କରବାର ସମ୍ଭାବନା ଅଛି। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ କାଲବୈଶାଖୀର ବଲେ ହେଇଥିବାର ବର୍ଷା ଲାଗି ରାଜ୍ୟର ତାପମାତ୍ରା କମିଛି। ଆଏବା 24 ଘଣ୍ଟା ଭିତରେ ଚଡ଼କ ମାରିକିରି ବର୍ଷା ହେବା ବୋଲି ରାଜ୍ୟର ସବୁ ଜିଲ୍ଲାକେ ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଜାତୀୟ ବିପର୍ଯ୍ୟୟ ପ୍ରଶମନ ବାହିନୀ ଏନ୍ଡିଆର୍ଏଫ୍ 140 କୋଟି ଭାରତୀୟଙ୍କର ବିଶ୍ୱାସ ଜିତି ପାରିଛେ କହେଲେ ସ୍ୱରାଷ୍ଟ୍ରମନ୍ତ୍ରୀ। ଜୁଲାଇ 1 ତାରିଖନୁ ଓଡ଼ିଶାନ ମୂଲ ହେବା ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍। ରାଜ୍ୟ ଆଇନ ଶୃଙ୍ଖଳା ପରିସ୍ଥିତିକେ ନେଇକରି ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଚାଲିଛେ ଜରୁରୀ ବୈଠକ। ଭୁବନେଶ୍ୱରନ ହେଇଛେ ସଚିବ ସ୍ତରୀୟ ବୈଠକ। ଆଉର୍ ବଙ୍ଗୋପସାଗରନ ସୃଷ୍ଟି ହେଇଛେ ଲଘୁଚାପ କ୍ଷେତ୍ର। ଆଏବା 24 ଘଣ୍ଟା ଭିତରେ ବିଜଲି ଘଡ଼ଘଡ଼ି ସାଙ୍ଗେ ରାଜ୍ୟର ସବୁ ଜିଲ୍ଲାନ ହେଇପାରେ ବର୍ଷା। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।